Good morning everyone. ରାତିର ଏଟା 4:30 ହେଇଛେ, ପୁରା ପ୍ରଭାତ ଟାଇମଟା। ଆଉ ଆଜି ଯେହେତୁ ପୁନରୁତ୍ଥାନ, ଇଷ୍ଟର ସଣ୍ଡେ, ତ ସକାଳୁ ଉଠିକରି ଏଟା ଆମେ କବରକେ ଯିବାର ଅଛେ। ସଭେ ରେଡ଼ି ହେଇ ସାରଲୁନ। ଏଟା ମୁଇଁ ଫେର୍ ଦୁଆରେ ଏଟା କ୍ୟାଣ୍ଡେଲ୍ ମାନେ ଲଗେଇ ଦଉଛେଁ, ବଡ଼ ଦୁଆରେ, କାହିଁନା କ୍ୟାଣ୍ଡେଲ୍ ଲଗେଇଲେ କାଣା କିନି, ଯେହେତୁ ଆଜି ଇଷ୍ଟର ଅଛେ, ସକାଳୁ 4ଟାରେ ଉଠିଛୁଁ ବୋଲେ ଆମର ଗୁଟେ ଅଛେ ନ, ଯେନ୍ତା କି କ୍ୟାଣ୍ଡେଲ୍ ଗୁଟେ ଜଳେଇମୁ। ତ ଦୁଇଟା ବଡ଼ ଦୁଆରେ ନେଇକେ ମୁଇଁ କ୍ୟାଣ୍ଡେଲ୍ ଜଳେଇ ଦେସି, ମତେ ଭଲ୍ ବି ଲାଗ୍ସି କି ଆଜି 4ଟା ରାତିରେ ଉଠିଛେଁ, ପ୍ରାର୍ଥନା କରି କରି ଟିକେ ମୁଇଁ ଏଟା କ୍ୟାଣ୍ଡେଲ୍ ଟିକେ ଲଗେଇଦେନି। ତ ଉପର ବାଲାକେ ଡାକଲି କି ପ୍ରଭୁ, ମୋର୍ ଭାଇକେ ଠିକ୍ କରିଦିଅ, ତାଙ୍କର୍ ଘରେ ତ ନାଇଁନ। ଫିର୍ ମୁଇଁ ତାଙ୍କର୍ ଘରକେ ଯାଇକରି ନେଇକେ ଗୁଟେ କ୍ୟାଣ୍ଡେଲ୍ ଯେନ୍ଟା ନେଇକେ ଏଟା ଲଗେଇ ଦଉଛେଁ, କାହିଁନା ମୋର୍ କାକି ବି ଥିଲେ କ୍ୟାଣ୍ଡେଲ୍ଟା ଲଗେଇଥିତେ। ତ ହେଥିର୍ ଲାଗି ତାଙ୍କର୍ ବାଟ୍ ଦୁଆରେ ବି ମୁଇଁ ଗୁଟେ ଲଗେଇଦେଲି। କ୍ୟାଣ୍ଡେଲ୍ ମାନେ ସବୁ ରେଡ଼ି କଲି, କାହିଁନା ଆମେ କବର୍ ସ୍ଥାନକେ ଯିବାର୍ ଅଛେ। କ୍ୟାଣ୍ଡେଲ୍ ମାନେ, ମାଚିସ୍ ମାନେ ସବୁ ଯୋଗରେଇକିନା ଧର କହିକରି, ପାଣି ବୋଟଲ୍ଟେ, କାହିଁନା ସିଆଡ଼େ ହେଇଯିବା ଆମକୁ ଘଣ୍ଟେ 2 ଘଣ୍ଟା ଲାଗିଯିବା। ତ ହେଥିର୍ ଲାଗି ମୁଇଁ ସବୁ କ୍ୟାଣ୍ଡେଲ୍ ମାନକେ ଆଉ ଯେନ୍ ଫୁଲ୍ ମାନେ ବି ନେଇକରି ଯାଏସନ୍, ସବୁ ଏଇଟା ନେଇକି ଗୁଟେ ବେଗ୍ରେ ରେଡ଼ି କଲି। ବାବୁ ଲାଗି ବିସ୍କିଟ୍ ଫିସ୍କିଟ୍ ବି ରଖିଛେଁ, କାହିଁନା ଲେଟ୍ ହେଇଗଲେ ପିଲାଟା ଭୁକି ହେଇଯିବା। ଖରା ଦିନଟା ନା, ପାଣି ବି ଟିକେ ଦରକାର୍ ପଡ଼ବା। ତ ବେଗ୍ରେ ଦେଖୁଛନ୍, ବେଗ୍ରେ ମୁଇଁ ଏଇଟା ଭର୍ତ୍ତି କରୁଛେଁ, କାଏଁ ଜିନିଷ୍ ଯେନ୍ତା ପାସରି ନାଇଁ ହେବା ବୋଲି। ଫେର୍ ଇଟା ନାଇକେ ସକାଲର୍ 4 ବାଜିଛେ ବୋଲେ ସବୁ ପିଲାମାନେ ବାହାରିଛନ୍ କୀର୍ତ୍ତନ ଧରିକରି, ଇଟା କବର୍କେ ଆମେ ସଭେ ଯିମୁ। ତ ବାହାରି ପଡ଼ଲେ ଏଟା ସମସ୍ତେ ଯିବା ଲାଗି କି ସମସ୍ତେ ଗୁଟା ହେଇକରି ବାହାରି କରି ଯିମୁ ବୋଲିକରି। କବର୍କେ ଇଟା ଆମେ ପହଞ୍ଚି ଗଲୁ, ଆଉ କ୍ୟାଣ୍ଡେଲ୍ ଜଲାବାର୍ ଟାଇମ୍ ଦେଖୁଛନ୍, ଅନ୍ଧାର୍ ବି ହେଇଛେ, ଦେଖା ବି ନାଇଁ ଯାଉଥିବା, କାହିଁନା 4ଟା ରାତିରେ କବର୍କେ ପହଞ୍ଚିଥିବାକେ ହିଁ ପଡ଼୍ସି। ଆଉ ମୁଇଁ କ୍ୟାଣ୍ଡେଲ୍ ମାନେ ଏଇଟା ମୋର୍ ବାପାଙ୍କର, ମୋର୍ ଅଜା ଆଈଙ୍କର ଯେନ୍ କବର୍ ମାନେ ଅଛେ ନା, ସେ କବର୍ରେ ମୁଇଁ ଏଇଟା କ୍ୟାଣ୍ଡେଲ୍ ମାନକେ ସବୁ ଜାଗାରେ ଲଗେଇଦେମି ବୋଲିକରି, ଯିଏ ଯିଏ ଯାହାର କବର୍ରେ ନେଇକି ଯେନ୍ ମାନେ ଏକ୍ସପାୟାର୍ଡ ହେଇଯାଇଛନ୍, ତାଙ୍କର କବର୍ ମାନକେ ଯାଇକରି ସଭେ ସବକର୍ କ୍ୟାଣ୍ଡେଲ୍ ଇଟା ଜଲଉଥିଲେ। ଆଉ ଆମେ ବି ଆମର୍ ପାଖରେ ଏଇଟା ଦେଖୁଛନ୍, ମୁଇଁ ଯେନ୍ଟା କ୍ୟାଣ୍ଡେଲ୍ ଲଗଉଛେ ନା, ଏଇଟା ବାବାଙ୍କର, ଆଉ ମୁଇଁ ଏଠି ବାବାଙ୍କର ଦୁଇଟା ଜାଗାରେ ଏଇଟା କ୍ୟାଣ୍ଡେଲ୍ ଲଗେଇଦେମି। ତାପରେ ବି ଅଛେ ଦୁଇ ଜଣଙ୍କର ଯେନ୍ଟା ନେଇକେ କ୍ୟାଣ୍ଡେଲ୍ ଜଣେ ଜଣେ ହିଁ କରି ଗୁଟେ ଗୁଟେ ସଭେ ଲଗେଇମୁ। ବାବୁ ବି ନେ ଦେଖୁଛନ୍ ଠିଆ ହେଇଛେ। 4ଟା ରାତିରେ ସବୁଆଡ଼େ ଅନ୍ଧାର ଦିଶୁଥିଲା ନା, ସିଏ ବି ବାୟା ହେଇକରି ଦେଖୁଥିଲେ ଏଇଟା କାଣା ଅନ୍ଧାରରେ ଆମେ ଆସୁଛୁଁ ବୋଲି। ଧୀରେ ଧୀରେ 5ଟା ହେଇଗଲା, ଦେଖୁଛନ୍ ଟିକେ ଉଜୁର ହେଲା କେ ବି ଭଲ୍ ଲାଗଲା। ଆଉ ବାବୁକେ ବି ମୁଇଁ ଇନ କ୍ୟାଣ୍ଡେଲ୍ଟେ ଲଗା କହିକରି ତାର୍ ହାତରେ ଧରେଇ ଦଉଛେଁ, କାଏଁ ସେ ଡରୁଥିଲା କି କ୍ୟାଣ୍ଡେଲ୍ କାଳେ ହାତରେ ଲାଗିଯିବା କହିକରି। ଆଉ ତା ବାବା ବି କହୁଥିଲେ ହାତରେ ପଡ଼ିଯିବା ବୋଲି, ତ ବି ମୁଇଁ ସେ ତାକେ ନେଇକେ ଆଉ ବାପାଙ୍କର ଏଟା ଲଗେଇଦେଲି କ୍ୟାଣ୍ଡେଲ୍ ତାଙ୍କ ପାଖରେ କିନା। ଆଉ ବାକି ଯେନ୍ କ୍ୟାଣ୍ଡେଲ୍ ମାନେ ଥିଲା ନା, ସେଟା ବାକି ଜାଗାରେ ମୋର୍ ବୁହେନ୍ ଆଉ ମୋର୍ ଝିଅ ଯେନ୍ଟା ଅଛନ୍ ଆଉ ହଜବେଣ୍ଡ ଅଛନ୍, ସେମାନେ ବି ଅଲଗା ଅଲଗା ଜାଗାରେ ଲଗେଇବେ। ଇଟା ଯେନ୍ଟା ଲଗେଇଲି, ଇଟା ମୋର୍ ଅଜାଙ୍କର, ଯେ ତାଙ୍କର୍ ପାଖରେ ତିନ୍ ଜଣଙ୍କର କବର୍ ଗୁଟେ ପାଖେ ନ ଅଛେ ନ, ଆର୍ ମୁଇଁ ଗୁଟେ ଗୁଟେ କରି ଇଟା ଲଗେଇଦେନି। ତ ଆମେ ଏନ୍ତା କରି ସମସ୍ତଙ୍କର କବର୍ରେ ଗୁଟେ ଗୁଟେ ଲଗେଇମୁ, କାହିଁନା ଆମର୍ ଯେତ୍କିଟା ଅଛେ ସଭେ। ଆଉ ରାତିରେ ନେଇକେ କ୍ୟାଣ୍ଡେଲ୍ ଲାଇଟିଂ ବହୁତ ବଢ଼ିଆ ଲାଗ୍ସି। ଇଟା ରାତି 4ଟାରେ, ମାନେ ଅନ୍ଧାର ଥିବା ଆଉ କ୍ୟାଣ୍ଡେଲ୍ ଲାଇଟିଂ ହଉଥିସି ନା, ବଢ଼ିଆ ଲାଗ୍ସି। ସଭେ ସବକର୍ କ୍ୟାଣ୍ଡେଲ୍ ଯେତେ ଲଗେଇଥିସନ୍ ନା, ବହୁତ ସୁନ୍ଦର ଦିଖ୍ସି। ତ ଇନ ସବୁ କୀର୍ତ୍ତନ କରିକି ଇଟା ଆସୁଥିଲେ। ସଭେ ସବକର୍ କ୍ୟାଣ୍ଡେଲ୍ ଜଲେଇ ସାରିଥିଲେ ନ, ପ୍ରେୟାର୍ ବି ସରି ଯାଇଥିଲା। ତାପରେ ଦେଖୁଛନ୍ କେତେ ସୁନ୍ଦର ଦିଶୁଛେ। ଟିକେ ରାତି ଥିସି ନା, ଆଉ କ୍ୟାଣ୍ଡେଲ୍ ଲାଇଟିଂଟା ଯେତେ ସୁନ୍ଦର ଦିଶୁଛେ ନାଇଁ କହନ୍, ଦେଖୁନ୍ ବହୁତ ସୁନ୍ଦର ଦିଶୁଛେ। ସଭେ ପ୍ରେୟାର୍ ସରି ସାରିଥିଲା, ସଭେ ଉଠିକରି ଏଟା ଘରକେ ଯିବାର ଟାଇମ୍ ଥିଲା। ଲାଷ୍ଟ ଏଣ୍ଡିଂ ଟାଇମ୍ରେ ସାନ୍ ବୁହେନ୍ ବି ମୋର୍ ବାବୁକେ ନେଇକିନା ଆଉ ଗୁଟେ ଦୁଇଟା ଯେନ୍ଟା କ୍ୟାଣ୍ଡେଲ୍ ଥିଲା, ସେ କ୍ୟାଣ୍ଡେଲ୍କେ ବି ଲଗେଇଦେଲା, କାହିଁକିନା ଘରକେ ଆଉ ସେ କ୍ୟାଣ୍ଡେଲ୍ ଆମେ ନି ଆଣୁ, ସେଠି ହିଁ ରଖିଦେବାକେ ପଡ଼୍ସି। ଆଉ ସେ କ୍ୟାଣ୍ଡେଲ୍କେ ଏଟା ଦେଖୁନ୍, ତାକେ ଜଲା କହିକରି ତାକେ ରଖିଦଉଛେ। ସେ ବି ତାପରେ ନା ତାକେ ବି ଇଣ୍ଟରେଷ୍ଟ ଲାଗିଗଲା କି ଯେ ମୁଇଁ ଗୁଟେ କ୍ୟାଣ୍ଡେଲ୍ଟେ ଲଗେଇମି କହିକରି। ଆଉ ଦେଖୁନ୍ କେତେ ସୁନ୍ଦରଟେ ସେନେ ଲଗଉଛେ। କ୍ୟାଣ୍ଡେଲ୍ ଲାଇଟିଂ ହଉଥିଲା ନା, ତାକେ ସେଟା ବଢ଼ିଆ ଲାଗୁଥିଲା। ବାକି ସବୁଆଡ଼େ ସେ ଅନେଇ କରି ଦେଖୁନ୍ ହାଇ ବାଇ ତାର୍ ଚାଲିଛେ। ସେ ଯେନ୍ନ ଥିବା ନା, ଆଜିକାଲି ଫଟୋ ଭିଡ଼ିଓ ହେବାର୍ ଲାଗି ବୋଲେ ସେ ଆଗେ ଆଗେ ନ। ଫେର୍ ଏଇଟା ଆମେ ବାହାରି ପଡ଼ିଥିଲୁ ଏଟା ଘରକେ ସଭେ, କା'ନ ପୁରା ଦେଖୁନ୍ ସକାଳ ହେଇଯାଇଥିଲା ନ ଏଟା। ଘରକେ ଏଇଟା ବାହାରିମୁ ସଭେ। ଫୁଲ୍ ମାନେ ଯେନ୍ଟା ନେଇଥିଲେ ନା, ଫୁଲ୍ ମାନେ ସବୁ ଝିଟି ଝୁଟା ଦେଲେ ଏଇଟା, ତାକି ଘରକେ ଯିବାର ଟାଇମ୍ ହେଇଯାଇଥିଲା ନ। ସଭେ ନେଇକେ ଏଇଟା କବରେ କ୍ୟାଣ୍ଡେଲ୍ ଜଲେଇ କରି, ଫୁଲ ଦେଇକରି ଘରକେ ଫେର୍ ଯିମୁ, କାହିଁନା ଆଜି ଇଷ୍ଟର, ଫେର୍ ଦ୍ୱିପହରେ ବି ପ୍ରେୟାର ହେବା। ତ ସଭେ ଦେଖୁନ୍ ଗୁଟେ ଲାଇନ୍ରେ ବାହାରିକିନା ଆସିଗନୁ ଆର୍ ଆମେ ପହଞ୍ଚି ଫିର୍ ସକାଲେ ଘରକେ ପହଞ୍ଚିଲା ପରେ ଏଇଟା ଦେଖୁଛନ୍, ନାସ୍ତା ଲାଗି ମୁଇଁ ଏଇଟା ରେଡ଼ି କରୁଛେ ସିମିଆ। ପରିବା ପକେଇକରି, ସିମଲା ଗାଜର ଟିକେ ପକେଇକରି ଏଇଟା ପକେଇଦେମି, କାହିଁନା ଖାଲି ସିମିଆକେ ଚିନି ପକେଇକରି କଲେ ତ ଘରେ ବି ନାଇଁ ଖାଉନ୍। ଟିକେ ଆଜି ଭଳିଆ ଦିନରେ ପରିବା ଟିକେ ପକେଇ କରି ଏଇଟା ଟିକେ ବନେଇ ଦେସି ନାସ୍ତା, ତାକି ପେଟ୍ ଭର୍ତ୍ତି ସଭେ ଖାଇବେ କହିକରି। ଆଉ ଦିପହରେ ଖାଇବା ଲାଗି ରୋଷେଇ କରମି ଅଲଗା କିଛି। ଭାଇ ନାଇନ ବୋଲେ ଯାହା ବି କୁହନ୍, ମତେ ବିଲକୁଲ ବି ଭଲ୍ ନାଇଁ ଲାଗ୍ବା। ସେ ସିଆଡ଼େ ହସ୍ପିଟାଲରେ ଅଛେ, ତାର୍ ଦେହ ଭଲ୍ ନାଇଁ ବୋଲେ ମତେ ବି ଅଲଗା କିଛି କରବା ଲାଗି ମତେ ଭଲ୍ ନାଇଁ ଲାଗ୍ବା। ତ ହେଥିଲାଗି ମୁଇଁ ମନ୍ ଟିକେ ବି ବହୁତ୍ ଦୁଃଖ ଅଛେ ଆର୍ ଅଲଗା କିଛି ଆଇଁଷ ବି ନାଇଁ କରୁନ। ହଜବେଣ୍ଡକୁ କାଢ଼ିକିନା ଦେଇଦେନି କି ସେମିଆ ଖାଅ କହି, କେନ୍ତା ଲାଗୁଛେ କହୁଥିଲେ। ଆଉ ସେମାନେ କହିଲେ ଯେ ବି ଭଲ୍ ଲାଗୁଛେ କହିକରି। ଇଆଡ଼େ ସପନା ଆଉ ମୋର୍ ବହେନ୍ ଦି ଜଣ ନେଇକେ ଏଇଟା ପତରକୋବିକେ କ୍ରସ୍ କରୁଛନ୍। ଏଇଟା କାଣା କି ମୁଇଁ ପତରକୋବିର କୋପ୍ତା ବନାମି ଆଜି। ଆଇଁଷ କିଛି ତ ନାଇଁ ହୁଏ, ସାଧା ହେବା। ବାବୁ ଆଉ ଦେଖୁନ୍ ତାର୍ ମାମା ଏଇଟା ଖେଲୁଛନ୍ ଦି ଜଣ। ଆଜିର ଭିଡ଼ିଓ ଏତିକି। ଭିଡ଼ିଓଟା କେନ୍ତା ଲାଗଲା ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବାକେ ବିଲକୁଲ ବି ନାଇଁ ଭୁଲବେ। ତ ରହୁଛେ, ପୁଣି ଦେଖା ହେମା ଗୋଟେ ନେକ୍ସଟ ଭିଡ଼ିଓରେ। ବାଏ ବାଏ।